ଜୁହାର, ମୁଇଁ ଜୟନ୍ତ କୁମାର ସାହୁ। ଆଏଜ୍ ଅଛୁଁ ମୋର୍ ସମିଆର ଅଫିସରେ, ଯେନ୍ଟା କି ଆଜି ଉଦ୍ଘାଟନ ହେଇଛେ। ଆଉ ମୋର୍ ସମିଆନୁ ଯେନ୍ ଫାଉଣ୍ଡର ଅଛନ୍, ଆମର୍ ରିପୋର୍ଟର ନିବେଶ ଭାଇ, ତାଙ୍କର୍ ସାଙ୍ଗେ କଥାବାର୍ତ୍ତା ହେମା ଯେ ଗ୍ରାଉଣ୍ଡ ଲେଭେଲନୁ ଷ୍ଟୁଡିଓକେ ଆଜି ଯେନ୍ ଉଦ୍ଘାଟନ କରିଛନ୍, ଗ୍ରାଉଣ୍ଡରୁ କାମ କରି କରି ଆଜ୍ ଗୁଟେ ଷ୍ଟୁଡିଓଟେ, ଗୁଟେ ଅଫିସଟେ ବନେଇଛନ୍, କେନ୍ତା ଥିଲା ତାକର୍ ମେହନତଟା, କାଣା ଥିଲା ପ୍ରୋସେସ, ସବୁ କଥା ହେମା। ଆମର୍ ସାଙ୍ଗେ ଭାଇ ଅଛନ୍। ଆଉ ଭାଇକେ ସାରା ଓଡ଼ିଶା ଜାନିଛେ, ଓଡ଼ିଶା କାଁ ସାରା ଭାରତ ଜାନିଛେ। ଆଉ ଏବେ ଗୁଟେ ଗାଁନୁ, ଗୁଟେ ସାଧାରଣ ଗାଁକେ ଯିବେ ବେଲେ ଗାଁନୁ ଗୁଟେ ବୁଢ଼ା ବୁଢ଼ୀନୁ ନେଇକରି, ଛୁଆନୁ ନେଇକରି ବୟସ୍କ ଲୋକ୍ ସମସ୍ତେ ମୋର୍ ସମିଆକେ ଜାନି ସାରିଛନ୍ ଆଉ ସମସ୍ତଙ୍କର ମନ ଭିତରେ ବସି ସାରିଛନ୍। ତ ଇ ଯେନ୍ ଲମ୍ବା ପ୍ରୋସେସ, ଯେନ୍ 2 ବର୍ଷର ଯେନ୍ ତାଙ୍କର ମେହନତଟା ଥିଲା, କାଣା ରହିଥିଲା ଆଉ କେନ୍ତା କରି ଆଜି ଗୁଟେ ଷ୍ଟୁଡିଓଟେ, ଗୁଟେ ଅଫିସଟେ ଲୋକଙ୍କର ସେବା ଲାଗି ବନେଇ ପାରିଛନ୍, ଇ ସବୁ କଥା ଟିକେ ଆମେ ହେମା। ଆଉ ନିବେଶ ଭାଇ, କେନ୍ତା ରହିଥିଲା ଇ ପ୍ରୋସେସଟା? 2 ବର୍ଷର ଆଗରୁ ମୋର୍ ସମିଆ ଯେନ୍ ଲୋକଙ୍କର ସମସ୍ୟା ଦେଖାବାର୍ ଲାଗି ପୁରା ଗାଁରୁ ସହରନୁ ନେଇକରି ସାରା ଓଡ଼ିଶାରେ ଇହାଦିନ ଗୁଟେ ହଲଚଲ ବନିକିନା ଅଛେ ଆଉ ସମସ୍ତଙ୍କର ଲାଗି ଗୁଟେ ପ୍ରେରଣା ସାଜିଛେ, କାଣା କହେବେ? ନାଇଁ, ପହଲା ତ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ହେ, ଆଉ ଆପଣଙ୍କୁ ଯେନ୍ ଆପଣଙ୍କର ଯେନ୍ ଦର୍ଶକ ଅଛନ୍ ତାଙ୍କୁ ବି ବହୁତ ବହୁତ ଧନ୍ୟବାଦ ହେ, କାଏଁ କି ମୋର୍ ସମିଆକେ ସେମାନେ ଏତେ ମାତ୍ରାରେ ଭଲ ପାଇବାର ଦେଲେ। ଜିରୋରୁ ଥିଲୁ ଆମେ। ଇନ ଯେନ୍ ଏନ୍ତା ଫୋମ୍‌ଟେ ଦେଖୁଛନ୍, ଏନ୍ତା ଫୋମ୍‌ଟେ ଘିନବାର ଆମର୍ ତାକତ୍ ନାଇଁ ଥି, ହେତ୍କି ଜିରୋରେ ଥିଲୁ। ଯେତେବେଲେ ମୋର୍ ସମିଆ ଷ୍ଟାର୍ଟିଂ ହଉଥିଲା, ରିପୋର୍ଟିଂ କରବାର୍ ଲାଗି ଯାଉଥିଲୁ, ହେତେବେଲେ ଆମକେ ପଇସା ଅସୁବିଧା ହଉଛେ। ଆପଣ ବି ଇହାଦେ ଲାଇନ୍‌ରେ ଅଛନ୍, ଆପଣ ଜାନୁଥିବେ କେତେ ଅସୁବିଧା ହଉଛେ ଯେ। ସେ ଅସୁବିଧାରେ ଲୋକଙ୍କୁ ମାଗି ମାଗି ଆମେ ପେଟ୍ରୋଲ ପକେଇକରି ମୁଇଁ ଯାଉଥିଲି ଲୋକଙ୍କର ପାଖକେ। ବୋଧେ ସେଇ ଯେନ୍ ନିସ୍ୱାର୍ଥ ଭାବରେ ସେବା କରବାରଟା, ଯେନ୍ଟା କି ୟୁଟ୍ୟୁବରୁ ଆସେ କି ଆଡ୍‌ରୁ ଆସେ, ସେ ପଇସା ନେଇକରି ଫେର୍ ମୁଇଁ ସେମାନକେ ଦିଏ ପଇସା। ଇ ଯେନ୍ ମନୋଭାବନାଟା ଥିଲା, ବାକି ମୁଇଁ କାହାନୁ ପଇସା ନାଇଁ ନିଏ ବୋଲି ଯେନ୍ ପ୍ରମିସ୍ କରିଥିଲି ନିଜକେ, ମାନେ ସେ ଜିନିଷଟା ରହେଲା। ଆଉ ନିଜର କର୍ମ ପ୍ରତି ମୁଇଁ ଧ୍ୟାନ ଦେଲି। ଆମର୍ ଅଞ୍ଚଳରେ ଯେନ୍ ଅବନତି ଦୁର୍ନୀତି ହଉଛେ, ସେଟା ଆପଣ ବହୁତ ଭଲସେ ଜାନିଛନ୍। ମାନେ ବହୁତ ସାରା ଖବର ବାହାରକେ ନି ଆସୁଛେ। ଯଦି ଖବର ବାହାରକେ ଆସବା ବେଲେ ହେଭି ପଇସା ଲାଗୁଛେ ଗୁଟେ ଗୁଟେ ଜାଗାରେ। ତ ଯଦି ମୁଇଁ, ଆପଣ ଜାନଲେ କି ଜାଗାରେ ଦୁର୍ନୀତି ହଉଛେ, ମତେ ଫୋନ୍ କଲେ ମୁଇଁ ଅଲଗା କେନ୍ସି ମିଡ଼ିଆ ହେଇଥିମି, ଆଉ ଆସ୍ମି ସେ ଜାଗାରେ, ସେ ଜାଗାରୁ ମତେ ସୁଯୋଗ ମିଲବା କି ଠିକାଦାର ହଉ କି କେନ୍ ହଉ, ସଲା ସୁତରା କରିଦେମି। ଇ ଯେନ୍ ପ୍ରକାରର ରହିଛେ କିଛିଟା ମିଡ଼ିଆ, ସମସ୍ତେ ନି ସେ, ଇ ଯେନ୍ ପ୍ରକାର ଯେନ୍ ରହିଛେ, ମତେ ଗୁଟେ ଜୋଶ ମିଲଲା ସେ ଜାଗାରୁ, ଆଉ ସେଇ ଜାଗାରୁ ଗୁଟେ ତ ଭାବଲି କି ନାଇଁ, ଇ ପ୍ରକାର କାମ କରବାର କଥା ବୋଲିକିରି। ସେଇ ଦିନରୁ ଚାଲି ବସଲା, ଲୋକ୍ ପସନ୍ଦ କରି ବସଲେ ସେଇ ଦିନରୁ। ଯେତେବେଲେ ଫିଲ୍ଡକେ ଯାଉଥିଲେ, ଯେତେବେଲେ ଦୁର୍ନୀତି, ମେନଲି କହେମି ଦୁର୍ନୀତିକେ ନେଇକରି ଯେତେବେଲେ ଜନସାଧାରଣକେ ର ସମସ୍ୟାକେ ପ୍ରଶାସନର ଆଗାଡ଼କେ ଆନବାର୍ ଲାଗି ଯେନ୍ ଚେଷ୍ଟା କରୁଥିଲେ, ହେତେବେଲେ ତ ବହୁତଟେ ତାର୍ ମାନେ ଧମକି ମାନେ ଆସୁଥିବା କି ବହୁତଟେ ପ୍ରେସରାଇଜ ବି କରାଯାଉଥିବା, ସେଟା କେନ୍ତା କରି ଫେସ୍ କରିଥିଲେ? ବହୁତଟେ ଧମକି, ଏନ୍ତା ପ୍ରଶାସନିକ ଧମକି ବି, ପ୍ରଶାସନିକ ଆପଣଙ୍କୁ ହଇରାଣ ବି କରାହେବା। ମତେ ବହୁତ ଏନ୍ତା କରାଯାଇଛେ। ବାକି ଜିନିଷ୍ ମାନକେ କେବେ ମୁଇଁ ମାନେ ଧ୍ୟାନ ତ ଦେସି, ବାକି ଏତ୍କି ଗୁରୁତର ଧ୍ୟାନ ନାଇଁ ଦିଏ କେବେ। ଏବେ ଯେନ୍ ଯୁବକ ମାନେ ଯେନ୍ ବାହାରିଛନ୍, ଛୋଟ ଛୋଟ ଚ୍ୟାନେଲ୍ ମାନକୁ ନେଇକରି ଏବେ ଗୁଟେ ଆଶା ନେଇ ରଖି ବାନ୍ଧିଛନ୍ ଯେ ମୋର୍ ସମିଆକେ ଫଲୋ କରୁଛନ୍ ସେମାନେ, ଯେ ନିବେଶ ଭଲିଆ ଆମେ ବି କିଛି କରି କରି ଦେଖାମୁ। ମୋର୍ ସମିଆନୁ ଶିଖିଛନ୍ ସେମାନେ, ଆଉ ଇହାଦିନି ସେ ଭଲିଆ କାମ କରବାର୍ ଲାଗି ବାହାରିଛନ୍। ସେ ଯୁବକ ମାନକର୍ ଲାଗି କାଣା କହେବାର୍ ଲାଗି ଚାହେଁବେ? ସେ ଯୁବକ ମାନକେ ଇଟା କହବାର୍ ଲାଗି ଚାହେଁମି କି ମୋର୍ ସମିଆର ଯେନ୍ ତାର୍ ଲକ୍ଷ୍ୟ ଅଛେ, ଯେନ୍ ତାର୍ ଇଚ୍ଛା ଅଛେ କି ପରିବର୍ତ୍ତନ, ମୋର୍ ସମିଆକେ ଯଦି ଦେଖିକିରି ପରିବର୍ତ୍ତନ ହଉଛନ୍, ଇଟା ଆମର୍ ଲାଗି ଗ୍ରେଟ୍ ଆଚିଭମେଣ୍ଟ ହେ। ଇ ଯେନ୍ ଷ୍ଟୁଡିଓ ହେଲା, ଇଟା ବି ଅବଭିୟସଲି ଆମର୍ ଲାଗି ଗୁଟେ ଗ୍ରେଟ୍ ଆଚିଭମେଣ୍ଟ ହେ। ବାକି ଆଉ ପଟେ ଦେଖମା ବୋଲେ ଇଟା ହେତ୍କି ବଡ଼ ଆଚିଭମେଣ୍ଟ ନାଇଁ ସେ, କାଣା କି ଆମର୍ ଲକ୍ଷ୍ୟ ଗୁଟେ ଆଡ଼େ, ଇଟା ତ ଗୁଟେ ମାଧ୍ୟମ ବନବା। ବାକି ସେଥିଲାଗି ସେଇ ଯୁବକ ମାନକେ କହବାର୍ ଲାଗି ଚାହେଁମି କି ଆପଣ ନିରନ୍ତର ଅଭ୍ୟାସ କରୁନ୍, ପ୍ରୟାସ କରୁନ୍, ମାନେ ମାର୍ ପେଟୁ କିଏ ପାରେ କି ଜିତି କରି ନି ଆସେ କି ରଜା ବନିକି ନି ଆସେ, ତାହାକେ ତାର୍ ଜନ୍ମଭୂମି ହିଁ ତାହାକେ ଆଗକେ ନେସି ଲୋକଙ୍କୁ ଏନ୍ତା କରି, ଆପଣ ବୁଝିପାରୁଥିବେ। ଆଉ ଗୁଟେ କଥା, ଯେତେବେଲେ ଆମେ ଇନକେ ଆସ୍ଲୁ, ଆପଣ ବହୁତ ବଢ଼ିଆ ଷ୍ଟୁଡିଓ ଉଦ୍ଘାଟନ କଲେ, କିନ୍ତୁ ଆମେ ବହୁତ ପ୍ରୋଗ୍ରାମ ମାନକୁ ଯାଏସୁଁ, ସେ ଜାଗା ମାନକେ ଦେଖବାର୍ ଲାଗି ପାଏସୁଁ, ସେନୁ ବଡ଼ ବଡ଼ ସେଲିବ୍ରିଟି କି ନେତା ମନ୍ତ୍ରୀ ସେ ଜାଗାନୁ ଉଦ୍ଘାଟନ କରବାର୍ ଲାଗି ଆଏସନ୍। କିନ୍ତୁ ଆଜି ଇ ଜାଗାରେ ଆମେ କିଛି ନୂଆ ଦେଖଲୁ କି ନିଜର ମା ବାପାକେ ଆନିକରି ଆଜି ଷ୍ଟୁଡିଓଟା ଉଦ୍ଘାଟନ କଲେ, ତ କେନ୍ତା ରହିଥିଲା? କାଁ କରି ନେତା ମନ୍ତ୍ରୀ ନାଇଁ ଆସଲେ କି କେନ୍ସି ସେଲିବ୍ରିଟି ନାଇଁ ଆସଲେ? ଦେଖୁନ୍, ପହଲା କଥା ତ ମା ବାପା ନୁ ବଡ଼ ନାଇଁ ସେ କେନ୍ସି ସେଲିବ୍ରିଟି କି କେନ୍ସି ନେତା, ଯିଏ ବି ହଉ ସେ ଜିନିଷ୍, ସେଟାକେ ମୁଇଁ ବହୁତ ଗୁରୁତ୍ୱ ଦେସି। ଆଉ କଥା ମା ବାପାର ଅଧିକାର ଅଛେ ଆଜ୍ଞା ସେ ଜାଗାରେ, ବାକି ଆଜିର୍ ଦିନେ ଲୋକ୍ ଭୁଲି ଯାଉଛନ୍ ସେ ଜିନିଷ୍କେ। ସେମାନେ ପହଲା ହକଦାର ହଉଛନ୍। ଯିଏ ଆପଣଙ୍କୁ ପାଲି ପୋଷିକିରି ବଡ଼ କଲା, ଯିଏ, ତାହାକେ ଇଚ୍ଛା ଲାଗୁଥିବ, ମା ବାପାର ବି ତ ଇଚ୍ଛା ଥିବା ଆଜ୍ଞା। ଆପଣ ବି ତ ବାପା ହେଇଥିବେ, ଆପଣଙ୍କର ବି ବାପା ଥିବେ। ତାଙ୍କୁ କେବେ ଫିଲ୍ କରିଛନ୍ କି ଯେନ୍ ଦିନ ତାଙ୍କର ଇଚ୍ଛା ଥିବା ସାର୍ଟ ପ୍ୟାଣ୍ଟଟେ ଘିନବାର୍ ଲାଗି, ବାକି ଆପଣଙ୍କୁ ଦରକାର ଥିବା ସେ ଜିନିଷଟା, ତାଙ୍କୁ ତ୍ୟାଗ କରିକିରି ସେ ଆପଣଙ୍କୁ ଘିନିଦେବେ? ଇ ଯେନ୍ ସାକ୍ରିଫାଇସଟା ମା ବାପା ଛଡ଼ା କେନ୍ସି ନେତା ଦେବା? ତ ସେ ଯୋଗ୍ୟ କେନ୍ତା କରି ହେଲା ସେଇ ଜାଗାରେ ବସବାର୍? ସେଥିଲାଗି ମୁଇଁ ଯୁବକ ମାନକେ ବି କହବାର୍ ଲାଗି ଚାହିଁମି କି ମା ବାପା ଠାନୁ ଦୁନିଆରେ କେନ୍ସି ବଡ଼ ଲୋକ୍ ନାଇଁନ। କାଏଁଯେ କି ଆପଣ ଛୋଟ ଯେତେବେଲେ ଥିଲେ, ସେତେବେଲେ ମା ଦୁଇ ଚୁଟକା ଠୁକୁଥିଲା, ବାକି ତିନିଟା ରୁଟି ଜାଗାରେ ଚାରିଟା ରୁଟି ଦଉଥିଲା। ଯେନ୍ ଇ ଯେନ୍ ମାନେ ପ୍ୟାର, ଯେନ୍ ଭଲ ପାଇବାରଟା ରହିଛେ, ଆପଣ ଯେତେବେଲେ ଛୋଟ ଥିଲେ, ଲଢୁଥିଲେ, ଆପଣକେ ଚୁପ୍ ପଡ଼ାବାର ଜାଗାରେ ଯେନ୍ତା ଆର୍ ଦୁଇ ଚଟକନ୍ ଠୁକି ଦେବେ ଯେନ୍ତା ଘରର ଲୋକ୍। ବାକି ସେମାନଙ୍କର ଭିତରେ କାଣା ଥିବା? ନାଇଁ, ଇ ଚୁପ୍ ପଡ଼ୁ। ଇ ଯେନ୍ ସାକ୍ରିଫାଇସ୍ ଦେଇଛନ୍, ଇ ଯେନ୍ ବଲିଦାନ ଦେଇଛନ୍ ମା ବାପା ମାନେ, ଛୋଟ ଥିଲେ ସେଟା, ବାକି ଇହାଦେ ଆପଣ ମାନେ ବଡ଼ ହେଇଗଲେ, ଇହାଦେ ଆପଣଙ୍କର ଡ୍ୟୁଟି ବନୁଛେ କି ସେଇମାନଙ୍କୁ କେନ୍ତା କରି ସୁରକ୍ଷିତ ରଖବେ, ସେଇମାନକେ କେନ୍ତା କରି ପ୍ରାଉଡ ଫିଲ୍ କରାବେ। ଏଇଟା ଗୋଟେ ମୋର୍ ଲାଗି ବହୁତ ବଡ଼ ସପନ ଥିଲା କି ମା ବାପା ଆସବେ, ଫିତା କାଟବେ, କାଏଁଯେ କି ଏଇଟା ଗୋଟେ ଗ୍ରେଟ୍ ଆଚିଭମେଣ୍ଟ ବୋଲିକି ମୁଇଁ କହୁଛେଁ। ସେଥିଲାଗି ତାଙ୍କୁ ମୁଇଁ ଚୁଜ୍ କଲି। ଆଉ ଚେଷ୍ଟା କରବାର୍ କଥା ନିଜର ମା ବାପା ଖୁସ୍ ରହବାର୍ କଥା ଦୁନିଆରେ। ଆଚ୍ଛା, ଆଜି ଇ ଯେନ୍ ଆପଣଙ୍କର ଯେନ୍ ଅଫିସଟା ଖୋଲା ହେଲା, ଜନସାଧାରଣର କେନ୍ତା କାମେ ଆସିପାରବା? ଆମର କିଛି ଦିନ ଆଗରୁ ଯେନ୍ 2 ବର୍ଷନୁ ଏବେ ତକ୍ ଯେନ୍ ଆପଣ ଗ୍ରାଉଣ୍ଡ ଲେଭେଲକେ ଯାଇଥିଲେ, ଲୋକ୍ ଆପଣଙ୍କୁ ଫୋନ୍ କରୁଥିଲେ କି ଫୋନ୍ ମାଧ୍ୟମରେ ଜଣାଉଥିଲେ କି କେନ୍ସି ଜାଗାନୁ ଭେଟୁଥିଲେ, କିନ୍ତୁ ଏବେ ଗୁଟେ ସ୍ଥାୟୀ ଗୁଟେ କାର୍ଯ୍ୟାଳୟ ହେଇଛେ, ଗୁଟେ ଅଫିସ ହେଇଛେ, ତ କାଣା ଜନସାଧାରଣ ଲାଗି ସେ ଅଫିସଟା ପୁରା ସ୍ୱତନ୍ତ୍ର ରହେବା କି କେନ୍ତା କାଣା ରହେବା? ନାଇଁ, ସ୍ୱତନ୍ତ୍ର ନାଇଁ। ଆମର୍ ଅଫିସର ନାଁ ଦିଆହେଇଛେ ଜନତା ଦରବାର, ସେ ଜାଗାରେ ଆପଣ ଦେଖିପାରବେ। ଜନତାଙ୍କର ଅଫିସ ଏଟା। ମୋର୍ ସମିଆ କାହାର ସମିଆ? ଲୋକଙ୍କର ସମିଆ। ମୋର୍ ସମିଆ ଯେନ୍ ଦିନୁ କାମ କରିଛେ, ମୋର୍ ସମିଆ ଯେନ୍ ଦିନୁ ଲୋକଲୋଚନକେ ଆସିଛେ, ପରିବର୍ତ୍ତନ ଦେଖବାର୍କେ ମିଲିଛେ। ଆଉ ପ୍ରାଉଡ ଫିଲ୍ ସେତେବେଲେ ଲାଗ୍ସି ଆଜ୍ଞା, ଯେତେବେଲେ ଶୁନବାର୍କେ ମିଲସି କି ଗୁଟେ ଅଜା ତାର୍ ନାତେନ୍ ସାଙ୍ଗେ, ଗୁଟେ ବାପା ତାର୍ ଝିର୍ ସାଙ୍ଗେ ସମସ୍ତେ ମିଶିକରି ଯେତେବେଲେ ମୋର୍ ସମିଆର ଭିଡ଼ିଓ ଦେଖି ପାରସନ୍, ସେତେବେଲେ ଗୁଟେ ପ୍ରାଉଡ ଫିଲ୍ ଲାଗ୍ସି। ଗୁଟେ ଗାଁ ନୁ ସହର ତକ୍, ଗୁଟେ ଛୁଆ ନୁ ବୁଢ଼ା ତକ୍ ଯେତେବେଲେ ଚର୍ଚ୍ଚା ହେସି ମୋର୍ ସମିଆର। ଆଜି ଅନେକ ବହୁତ ସାରା ନ୍ୟୁଜ୍ ଚ୍ୟାନେଲ୍ ଅଛେ, ଆପଣ ଜାଣିଥିବେ, କିନ୍ତୁ ରିପୋର୍ଟର ହିସାବରେ ଯଦି ଆମେ କଥା କହମା କି ମୋର୍ ସମିଆ ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଆରମ୍ଭ, ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ହିଁ ମାନେ ଏତ୍କି ତାହାକେ ଭଲ୍ ପାଇବାରଟା, ସେ ଜିନିଷ୍କେ ମାନେ ବହୁତ ଖୁସ୍ ଲାଗ୍ସି। ଆଉ ସବୁ ଜିନିଷ୍ ଚାଲିଛେ। ଆଉ ଯେନ୍ ଅଫିସ୍ର କଥା ଆପଣ ପଚରଉଛନ୍, ସେଇ ଅଫିସ୍ଟା ସର୍ବସାଧାରଣ ଜନତାଙ୍କର ଲାଗି ଏ। ବହୁତ ଲୋକ୍ ଆସିକରି ଭେଟବାର୍ ଲାଗି ଚାହୁଁଥିଲେ, କିନ୍ତୁ ଭେଟି ନି ପାରୁଥି, କାଏଁଯେ କି ଆମେ ଇନ କାଲି ସେନ। ଆଉ ଇଟା କେତେ ଲୋକ୍ ଭାବୁଥିବେ କି ମୋର୍ ସମିଆ ବାଲା ଆଉ ବାହାରକେ ନି ଆସେନ, ଯେନ୍ତା କି ଲୋକ୍ ବେଶୀ ପସନ୍ଦ କରସନ୍, ହେନ୍ତା କିଛି ନାଇଁ ସେ। ମୋର୍ ସମିଆକେ ଆଗକେ ବଢ଼ାବାର୍ ଗୁଟେ ଆମର୍ ଚେଷ୍ଟା ଏ କି ବହୁତ ସାରା ଇ ଜାଗାରୁ ରୋଜଗାର ବି କ୍ରିଏଟ୍ ହେବା, ଆମର୍ ଯେନ୍ ସ୍ୱପ୍ନ ଅଛେ, ଯେନ୍ ଇଚ୍ଛା ଅଛେ, ତ ସେ ଇଚ୍ଛାକେ ପୂରଣ କରବାର୍ ଲାଗି ଯଦି ଇ ଜାଗାରେ ଷ୍ଟୁଡିଓ ହେଲା, ଦୁଇଟା ଏଡିଟର ରହେବେ, ଏଙ୍କରିଂ କରବାର୍ ଲାଗି ଲୋକ୍ ରହେବେ, ମାନେ ଆଉ ବି ଯେନ୍ ସାମଗ୍ରୀ ଦରକାର, ସେ ମାନେ ଯେନ୍ ଲୋକମାନେ ଦରକାର, ସେ ଲୋକ୍ ରହେଲେ ବେଲେ ଆମର୍ ଟିମ୍ ଅଟୋମେଟିକଲି ମାନେ ଇଏ ଏକ୍ସପାଣ୍ଡ ହେବା। କଣ୍ଟାବାଞ୍ଜି, ବଙ୍ଗୋମୁଣ୍ଡା, ଇଆଡ଼େ ଯେନ୍ ଆମର୍ ସୋନପୁର, ବୌଦ୍ଧ, ସମ୍ବଲପୁର, ଯେତ୍କି ବି ଡିଷ୍ଟ୍ରିକ୍ଟ ଅଛେ, ସମସ୍ତେ ଚାହୁଁଛନ୍ କି ମୋର୍ ସମିଆ ଆମର୍ ନିକେ ଆସୁ। ଆପଣ ବିଶ୍ୱାସ ନାଇଁ କରବେ ଆଜ୍ଞା, ଗୁଟେ ଅଙ୍ଗନବାଡ଼ିର ଏନ୍ତା ପଙ୍ଖା ନାଇଁ ଚଲୁଥାଇ। ସେହି ଲୋକଟେ ମତେ ଫୋନ୍ କରୁଛେ, ଆର୍ ପଙ୍ଖା ଆଜ୍ଞା ଏତ୍କି ଦିନ ହେଲାନ କହେଲୁନ, ଆରୁ ମାନେ କିଛି ରେସ୍ପନ୍ସ ନାଇଁ କରବାର୍। ମାନେ ଲୋକଙ୍କର ସେଇ ଛୋଟ ଛୋଟ ଆଶା ବି ଆପଣ ଦେଖୁନ୍, ସେଇ ଜିନିଷଟା ପ୍ରାଉଡ୍ ଫିଲ୍ ଲାଗ୍ସି। ଆଉ ସବୁ ଜନସାଧାରଣଙ୍କୁ କହେମି, ଇଟା ଆପଣମାନଙ୍କର ଅଫିସ୍, ବାକି ମୁଇଁ ଇ ଜାଗାରେ ସବୁଦିନ ନାଇଁ ରହେ। ତ ଆପଣମାନେ ଯେତେବେଲେ ଆସୁଛନ୍, ଚେଷ୍ଟା କରିବେ ଫୋନ୍ କରିକିରି ଆସବାର୍ ଲାଗି, ଏତ୍କି କହେମି ଖାଲି। ଆଚ୍ଛା, ଏବେ ଆପଣ ଷ୍ଟୁଡିଓରେ ବି କାମ କରବେ ଆଉ ଫିଲ୍ଡରେ ବି କାମ କରବେ, କିନ୍ତୁ ଯେତେବେଲେ ଇନୁର୍ ସାଧାରଣ ଲୋକ୍, ଜନସାଧାରଣ ଲୋକ୍ ଗୁଟେ ଦୁରିଆନୁ ଆସବା ଆପଣଙ୍କୁ ଅଭିଯୋଗ କରବାର୍ ଲାଗି, କାରଣ ଇନୁ ଆପଣ ସ୍ପେଶାଲ ତାକର ଅଭିଯୋଗ ଶୁନବାର୍ ଲାଗି କିଛି ଷ୍ଟାଫ୍ କି କିଛି କାଣା ଏନ୍ତା ବ୍ୟବସ୍ଥା କରବେ? ହଁ, ଏଥିର୍ ଲାଗି ଆମର୍ ଗୁଟେ ଇ ଜାଗାରେ ଆମର୍ ଗ୍ରିଭାନ୍ସ ଲାଗି ଗୁଟେ ଇଏ ରଖାଯିବା। ଯଦି ଆଜ୍ଞାମାନେ ଆସବେ, ଯଦି ମୁଇଁ ନି ବି ଥିମି, ତ ସେଇ ଜାଗାରେ ଆସିକରି ସେମାନେ ମାନେ ତାଙ୍କର୍ ଗ୍ରିଭାନ୍ସକେ ପକେଇଦେବେ। ଆମର୍ ଟିମ୍ ଯଦି, ମୁଇଁ ଯଦି ନି ଥିମି, ଟିମ୍ ତାଙ୍କୁ ନିହାତି ଭାବରେ କଣ୍ଟାକ୍ଟ କରବା, ଆଜି ନି ହେଲେ କାଲି। ଶୁନି ପାରୁଥିବେ। ଆଉ ନିହାତି ଭାବେ ଇ ଅଞ୍ଚଳର ଲୋକଙ୍କୁ ମୁଇଁ କହେମି ଯେ ଆପଣମାନେ ଯେତେବେଲେ ବି ଆସୁଛନ୍, ଫୋନ୍ କରି କରି ଆସୁନ୍ କି ଫୋନ୍ ଯଦି ନାଇଁ ଲାଗଲା ବେଲେ ଅଫିସକେ ଆଇବେ, ସେନୁ ଆପଣମାନଙ୍କର ଲାଗି ବ୍ୟବସ୍ଥା କରାଯାଇଛେ। ଆଉ ଆମେ ପ୍ରାୟ ଜାଗାକେ ଯେତେବେଲେ ଯାଏସୁଁ, ପ୍ରାୟ ଲୋକ୍ କହେସନ୍ ସେ ମୋର୍ ସମିଆର, ଆପଣଙ୍କର ନାଁ ନାଇଁ ଜାନନ୍ ସେମାନେ, ବୁଢ଼ା ବୁଢ଼ୀ ମାନେ ମେନଲି, ତ ସେମାନେ କହେସନ୍ ଗୁଟେ, ସେ ଚୁଟି ଯେନ୍ ଧରିଥିସନ୍ ସେ ଆଜ୍ଞା, ସେ ମୋର୍ ସମିଆର ବୋଲସନ୍ ବେଲେ ବହୁତ ନିଜକେ ଟିକେ ବହୁତ ଇଏ ଲାଗ୍ସି ଯେ ସେମାନେ ଗାଁରେ ଯେନ୍ ମାନେ ଅଛନ୍, ଯେନ୍ ମାନେ ବୁଢ଼ା ବୁଢ଼ୀ ଲୋକମାନେ ଆପଣଙ୍କର ଭିଡିଓକେ ବହୁତ ପସନ୍ଦ କରସନ୍, କିନ୍ତୁ ସେମାନେ ଆପଣଙ୍କର ନାଁ ନାଇଁ ଜାନିଥାଇ। ଆଉ ପ୍ରାୟ ଜାଗାନୁ ଆମେ ଦେଖସୁଁ ସେ ଜିନିଷ୍ ମାନେ, ଆପଣଙ୍କର ବହୁତ ଆମର ଦର୍ଶକ ମାନେ ବି କହେସନ୍, ଆପଣଙ୍କର ବହୁତ, ତାର ମାନେ ଗ୍ରାଉଣ୍ଡରୁ ଆପଣ ଜଡ଼ିତ ଅଛନ୍। ତ ନିହାତି ଭାବେ ଆପଣମାନେ ଆସୁନ୍, ଆପଣଙ୍କର ଲାଗି ଅଫିସଟା ଖୋଲା ହେଇଛେ, ଆଉ ନିଜର ଅଭିଯୋଗ ସ୍ୱତନ୍ତ୍ର ହିସାବେ ଦେଇପାରବେ, ଆଉ ତାର ସମାଧାନ କରବେ ମୋର୍ ସମିଆ। ଆପଣଙ୍କୁ ବି ବହୁତ ବହୁତ ଧନ୍ୟବାଦ ଆଜ୍ଞା, ଆସିଥିବାର ଲାଗି। ଇହାଦେ ମୁଇଁ ଆଜ୍ଞା ସାଙ୍ଗେ କଥା ଲାଗୁଛି। ସେ ସମୟରେ ମୋର ଫୋନ୍ କରି।